ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ତ ଭଲ୍ ଅଛୁଁ। ଆଉ ଦେଖୁନ୍ ସାଙ୍ଗମାନେ, ଆମେ ଇଟା ଯାଉଛୁଁ ଝାରସୁଗୁଡ଼ାର ଗ୍ଲୋ ଗାର୍ଡେନ୍, ଯେନ୍ଟା କି ଝାରସୁଗୁଡ଼ାର BTM ବାଇପାସ୍ରେ ଅଛେ, ବମ୍ବେ ଛକର ଆଗ୍କେ। ଦେଖୁନ୍, ଇଟା ଆମେ ପହଞ୍ଚି ଆସ୍ଲୁନ। ଦେଖିପାରୁଥିବେ ଗ୍ଲୋ ଗାର୍ଡେନ୍ କେତେ ସୁନ୍ଦର ଦିଶୁଛେ ବାହାରୁ, କେତେ କିସ୍ମର, କେତେ ପ୍ରକାରର ଲାଇଟ୍ ମାନେ ଲାଗିଛେ। ଆଉ ଇଟା ହଉଛେ ସାଙ୍ଗମାନେ ଟିକେଟ୍ କାଉଣ୍ଟର, ଯେନ୍ଟା କି ଆମେ ଇନୁ ଟିକେଟ୍ କଲୁ। ଦେଖୁନ୍, ଇଟା ଉପର ବେଲି 5ରୁ 9 ଖୁଲା ରହେସି। ଆମେ ଟିକେଟ୍ କରଲୁ ଆଉ ଇଟା ଭିତରକେ ଢୁକଲୁ। 5-6 ବରଷ୍ ନୁ ଉପରକେ ଛୁଆରଟା 10 ଟଙ୍କା ଲେଖା ନଉଥିଲେ। ଆଉ ଆମର୍ ବଡ଼ ଲୋକଟା 20 ଟଙ୍କା। ତ ଆମେ ଇଟା ଟିକେଟ୍ କରି କରି ଭିତରକେ ଢୁକଲୁ। ଦେଖୁନ୍ ଇଟା ସାଙ୍ଗମାନେ, କେତେ ସୁନ୍ଦର ଦିଶୁଛେ। ଦେଖୁନ୍ ଇଟା ସାଙ୍ଗମାନେ, ଗଛ୍ ମାନକେ ବି ଲାଇଟ୍ ଲଗେଇଛନ୍, ବସବାର୍ ଚଉକି ବାଗିର୍ ଜାଗା ମାନକେ ବି, ସବୁ ଜିନିଷ୍ ରେ ହିଁ ଲାଇଟ୍ ଲାଗିଥିଲା, ଦେଖୁନ୍। ଆଉ ଲୋକ୍ ବି ବହୁତ୍ ଥିଲେ, ବହୁତ୍ ଭିଡ଼୍। ସାଙ୍ଗମାନେ, ଦେଖୁନ୍, ଇଟା କେତେ ଭଲ୍ ଚିତ୍ର ବି କଟା ହେଇଛେ। ଆଉ ଇଟା ଆମେ ଇନୁ ସର୍ଟ ଭିଡିଓ ଗୁଟେ ଦୁଇଟା ବନଉଥିଲୁ। ଆଉ ଦେଖୁନ୍, ଉପରେ ହେଟା ତ୍ରିରଙ୍ଗା ପତାକା ବହୁତ ବଡ଼ଟା ଗୁଟେ ଲଗେଇଛନ୍। ଦେଖୁନ୍, ଇଟା ଜେବ୍ରା ବି। ଜିରାଫ୍ ଦେଖୁନ୍ ସାଙ୍ଗମାନେ, ବଡ଼ ବଡ଼ଟା ଦୁଇଟା ଥିଲେ ଇଟା। ଆଉ ଇଟା ହଉଛେ ଚଉକି ଟେବୁଲ୍ ବସବାରଟା, ଯେନ୍ଟା କି ଅରେଞ୍ଜର ବନାଲା ହେଇଛେ, ଅରେଞ୍ଜ ବାଗିର୍ ବନାଲା ହେଇଛେ। ଇନୁ ଦେଖୁନ୍, ଇଟା କେତେ କିସ୍ମର ଚଢ଼େଇ ମାନେ ବି ଅଛନ୍। ସବୁଥିରେ ଭିତରେ ଲାଇଟ୍ ଲଗେଇଥିଲେ ତ ବହୁତ ବଢ଼ିଆ ଦିଶୁଥିଲା ରାତି ପାର୍କ। ଆଉ ସାଙ୍ଗମାନେ, କେତେ ଜଣ ତ ଦେଖି ସାରବେନ ଝାରସୁଗୁଡ଼ାର ଗ୍ଲୋ ଗାର୍ଡେନ୍। ଆଉ ଯେନ୍ମାନେ ନାଇଁ ଦେଖି ସାଙ୍ଗମାନେ, ଜଲଦି ଯାଇକରି ଦେଖୁନ୍। ଆଉ ଇଟା ଦେଖୁନ୍, ନେଉଲ ମୂଷା ଭିତରେ ବି ଲାଇଟ୍ ଲାଗିଛେ, ଆଉ ଗଛ୍ ମାନେ ତ ବହୁତ ଭଲ୍ ଦିଶୁଥିଲା, ସବୁଥୁ ଲାଇଟ୍ ଲଗେଇଥିଲେ। ଆଉ ଇଟା ବଟରଫ୍ଲାଏ ଦୁଇଟା ଥିଲା, ଏଥିରେ ବି ଲାଇଟ୍ ଲାଗିଥିଲା, ଦେଖିପାରୁଥିବେ, ସେଟା ଗୁଟେ ଆଉ ଏଇଟା ଗୁଟେ। ଆମକୁ ତ ବହୁତ ମଜା ଲାଗଲା, ଆମେ ଯାଇଥିଲୁ ଯେ। ଆଉ ସାଙ୍ଗମାନେ, ଯେନ୍ମାନେ ନୁହେଁ ଦେଖୁନ୍, ଆସୁନ୍ ଦେଖୁନ୍, ବହୁତ ମଜା ଲାଗବା, ବହୁତ ଭଲ୍ ଲାଗଲା ବୁଲବାର୍ ଲାଗି। ଆଉ ଇଟା ବସବାର୍ ଲାଗି ଏନ୍ତା ଜାଗା କରିନେଇଛନ୍, ଦେଖୁନ୍ ସାଙ୍ଗମାନେ। ଏଟା ଅରେଞ୍ଜ ବେଲେ ଅରେଞ୍ଜ ନୁହେଁ ସେ, ହେଲେ ଅରେଞ୍ଜ ବାଗିର୍ କରିଛନ୍ ଚଉକି ଟେବୁଲ୍ ଇଟା। ଏଟା ଦେଖୁନ୍, ଚଉକି ମାନକେ, ଚେୟାର ମାନକେ କେନ୍ତା ଲାଇଟ୍ ଲାଗିଛେ। ଆଉ ଇ ପାର୍କ ଲାଗିକରି ଗୁଟେ ବନ୍ଧଟେ ଅଛେ, ଯେନ୍ଟା କି ଇହାଦେ ଟିକେ ଶୁଖି ଯାଇଛେ। ବର୍ଷା ଦିନ ବହୁତ ପାଏନ୍ ରହେସି, ଦେଖିପାରୁଥିବେ ଇଟା ଏ। ଆଉ ଏଥିରେ ବହୁତଟେ ପୁନି ପତର୍, ପଦମ୍ ଫୁଲ୍ ସବୁ ଅଛି, ହେଲେ ପଦମ୍ ଫୁଲ୍ ନାଇଁ ଫୁଟି, କହଁଡ଼ି ମାନେ ହଉଥିଲା। ଏଟା ମୁଇଁ ଆଉ ଆରାଧ୍ୟା ଫଟୋ ହଉଛୁଁ, ଦେଖିପାରୁଥିବେ ସାଙ୍ଗମାନେ। ଆରାଧ୍ୟା ତ ବହୁତ ଉସତ୍ ହେଲା। ଆଉ ଏଟା ଦେଖୁନ୍, ତରଭୁଜର ଚଉକି ଟେବୁଲ୍ ବି ବନେଇଛନ୍, ଯେନ୍ଟା କି ଛୁଆମାନକୁ ବସବାର୍ ଲାଗି ବହୁତ ମଜା ଲାଗୁଥିଲା ଆଉ ବହୁତ ବଢ଼ିଆ ବି ଦିଶୁଥିଲା। ପୁରା ଅରିଜିନାଲ୍ ତରଭୁଜ ବାଗିର୍, ଦେଖି ପାରୁଥିବେ। ଏଟା ଚୌକି ମାନେ ବନେଇଛନ୍। ଆଉ ଟେବୁଲ୍ ବି ବନେଇଛନ୍ ତରଭୁଜର। ଏଟା କଇଁଛ ମାନେ ଦେଖୁନ୍ ସାଙ୍ଗମାନେ, ଲାଇଟ୍ ଲଗେଇ ନେଇଛନ୍ ଯେ କେତେ ଭଲ୍ ଦିଶୁଛେ। ଆଉ ଏଟା ହରିଣ ମାନେ ବି ଥିଲେ। ଛତି ମାନେ ବି ଥିଲା, ସେ ଛତିରେ ବି ଲାଇଟ୍ ଲାଗିଥିଲା ସାଙ୍ଗମାନେ। ଦେଖୁନ୍, ଇଟା ଛତି ମାନେ ବି ଅଛେ, କେତେ ସୁନ୍ଦର ଦିଶୁଥିଲା। ଆଉ ଛୁଆମାନଙ୍କର ଖେଲବାରଟା ବି ଥିଲା, ଯେନ୍ଟା କି ଝୁଲା, ଫଲିବାରଟା ଆଉ ରାଉଣ୍ଡ କିନ୍ଦ୍ରିବାରଟା ବି ଥିଲା ବହୁତଟେ। ଆଉ ସାଙ୍ଗମାନେ ଦେଖୁନ୍, ଇଟା ଆରାଧ୍ୟା ବଡ଼ଟା ପୁରା ସଲ୍ହିବାର୍ ଲାଗି ଚଢ଼ିଛେ ଆଉ ଇଟା ସଲ୍ହୁଛେ। ଆଉ ସାଙ୍ଗମାନେ, ଇଟା ବୁଲି ବୁଲା କରି ଆମେ ବାହାରୁଛୁଁ, ଦେଖି ପାରୁଥିବେ। ଆଉ ସାଙ୍ଗମାନେ ଦେଖୁନ୍, ଇନୁ ଆମେ ଇଟା ବାହାରି ଆସ୍ଲୁ। ଆଉ ଏତ୍କିରେ ମୁଇଁ ଭିଡିଓକେ ଏଣ୍ଡ କରୁଛେଁ। ଭିଡିଓ ଭଲ୍ ଲାଗଲେ ପ୍ଲିଜ୍ ଗୁଟେ ଲାଇକ୍, ସବସ୍କ୍ରାଇବ୍ କରବେ।